ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆର୍ ଇଟା ସକାଲୁ ସକାଲୁ ମୋର୍ ଷ୍ଟାର୍ଟ ହେଇଗଲାନ ରନ୍ଧା ବଢ଼ା। ଇଟା ମୁଇଁ କୁକୁରୋ ଭାଜୁଛେଁ। ନିନି ଟିଫିନ୍ ନେବା, ଆଜ୍ଞା ଖାଇକରି ଯିବେ, ମୁଇଁ ବି ଖାଇକରି ଯିମି ବୋଲିକରି। ଆରୁ ସିଆଡ଼େ ଭାତ୍ ହେଇକରି ଦାଇଲ୍ ବସା ହେଇଛେ। ଇଟା ଫିର୍ ଆଲୁ ଗୁଟେ ଭେଜି ଦେ, ମିଲମେକର୍ ଟିକେ ବଏଲା, ଏନ୍ତା ଭେଜି ଦେଇଛେଁ। ଲୁହା କରେଇନେ ଭାଜଲେ ଟିକେ କଲା ହେସି ଯେନ୍ତା କଲେ ବି। କାଣା କରବ, ବହୁତ ବିଜି ସକାଲୁ, ଇଆଡ଼େ ନୂଆଖାଇ ଲାଗି, ଇଆଡ଼େ କାଣା କହେମି କଥା ଯେ କିଏ ଜାନେ ବା, ଏତେ ଏତେ ବିଜି, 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 ବିଜି ଯେ ନି କହନ। ମକା ସିଝେଇଥିନି, ମକା ବି ଖାଇ ନି ପାରବାର୍ ଇଟା। ଅଛେ ଏନ୍ତା କରି। ମୋର୍ ଖିଆ ଚାଲିଛେ ମକା ଟିକେ, କାମ କରି କରି ଦାପି କରି ବି ହେଇ ନି ପାରବାର୍ ତେ। କୁଡ଼ାଲେ ତ ମକା ଭଲ୍ ଲାଗ୍ସି ଯେ କେନୁ ପାଏବ ଯେ। ହେଟା ଆମର୍ ଟ୍ରେନିଂ ଟିକେ ଫିର୍ ଅଛେ। ମାଖନ୍ ଶାଗ୍, ଜହନି, ମାଖନ୍, କଡି ରନ୍ଧା ହେବା। ମାଖନ୍ ଶାଗ୍ ଟିକେ ରଖିଦେଇଥିବ ଆମକୁ, ଖାଏମୁ ଆମେ। ହେଟା ଫିର୍ ମାଖନ୍ ଫୁଲ୍, ବଢ଼ିଆ ମାଖନ୍ ଫୁଲ୍ ବୋ। ପେତି ତ ବେଲେ ବି ହେଟା କଧୁରୁଛ ବୋଲି ସିନା। ଫିର୍ ମୋର୍ ମା ଖାଇ ବସଲାନ। ଆର୍ ହେଟା ତ ଭାତ୍, ଦାଏଲ୍, କାଣା ଗା, କଙ୍କରୋ ଭଜା, ଆଲୁ ମିକ୍ସ, ଆଲୁ ମିଲମେକର୍ ମିକ୍ସ ଭଜା। ଏଟା ଫିର୍ ବୁଢ଼ା ଫିର୍ ତାର୍ ମକା ଥି ଇଟା ନୁନ୍ ମିର୍ଚା ଦେଇ କରୁଛେ, ମରିଯିବ ହରବର ବେଲେ। ଆଜ୍ଞା ଫିର୍ ଗାଧୁଛନ୍, ମୁଇଁ ଗାଧମି ଫିର୍ ଖାଏମି ଯିମି ନି କହନ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଳସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମା ନ। ଆରୁ ହେଟା ତ ଆମର ଗୁଟେ ଅଛେ ଛୁଟିଆ ଟ୍ରେନିଂଟେ। ଏଟା ମୁଇଁ ଭାତ୍ ଖାଇବାର୍ ଲାଗି, ବାସି ଭାତ୍ ଦୁରା ଖାଇବାର୍ ଲାଗି ପଖାଲ୍ ତାର୍ ମାନେ ଯେନ୍ଟା ଆନିଛେଁ। ଆରୁ କଞ୍ଚା ମିର୍ଚା ଟିକେ ଚିଟକିଲେ ଭଲ୍ ଲାଗ୍ସି କି ନି, ହେଥିଲାଗି ବାରିଆଡ଼େ ତୁଲି ଯାଉଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ହେନ୍ତା ଭଲସେ ଅଛୁଁ। ରନ୍ଧା ବଢ଼ା ତ ହେଟା ସରିଗଲାନ ଆମର ହେଟା, ଆରୁ ନାନୀ ହେଟା ରାନ୍ଧୁଛନ୍ ମାଖନ୍ ଶାଗ୍। ଆଜି ବର୍ଷର ପହେଲା ମାଖନ୍ ଶାଗ। ଆର୍ ଆମେ ଯିମୁ ଫିର୍। ଏଟା ମୁଇଁ ମିର୍ଚା ଗୁଟେ ତୁଲି ଆଇଛେଁ, ଏଟା ଖାଏମା। ପଖାଲ ଖାଇବା କାଙ୍କଡ଼ ଭଜାରେ। ଆମର୍ ମିର୍ଚା କେତେ ପୁରା ଫଲିଛେ ଏଇଟା। ଆର୍ ବାସି ପଖାଲରେ କଞ୍ଚା ମିର୍ଚାର କଥା କାଣା କହିବା। କାହିଁ ଗଲା ରେ, ବହୁତ କଷ୍ଟ ଗୁଟେ ବାଛୁଛେଁ ଗୁଟେ ଭଲଟା ବୋଲିକରି ତୋଲନି ଏଇଟା। ଠିକ୍ ଅଛେ ଫ୍ରେଣ୍ଡସ୍, ହରବର ଟାଇମ୍ କାଣା ବେଶୀ ଆର୍ କଥାବାର୍ତ୍ତା କି କାଣା, ଯାଉଁ ଜଲ୍ଦି କରି। ଆଜ୍ଞା ଫିର୍ ଏଟା ନିନିକେ ଛାଡ଼ି ନେଇଛନ୍। ସେ ନିନି ତ 9:15 ନୁ ସ୍କୁଲ ଯିମି, ସ୍କୁଲ ଯିମି ହଉଛି। ଯାଇକରି ହେନେ କାଣା କରବା ଯିବା କିଏ ଜାନେ। ମରିଯିବ ପୁରା, ତାର୍ କଥା କାଣା କହେବ। ଉପରେ ଯେ କପଡ଼ା ଲତା ଶୁଖୁଛେ। ଯାଉଁ ଫିର୍ ଜଲ୍ଦି ଖାଏମା, ଆସିଲେ ନ ସବୁ ଆମର୍ CRP ମାନେ। ଆଜ୍ଞା ଫିର୍ ଆସିଲେ ଏଟା ଭାତ ଖାଇବା। ଏଟା ଫିର୍ ଭାତ କେତେବେଲେ ହେବା ଯେ କିଏ ଜାନେ, ହେଥିଲାଗି ଖୁରେ ଖୁରେ ଆନିଛେଁ ବାସି ଭାତ, କାଏଁ ଫିକବ ଯ ବୋଲି। ମମି ଖାଇଥିଲା ତାର୍ ଉପରେ ନ। ଆଜ୍ଞା ଫିର୍ ଏଟା ଟିକେ ଫିର୍ ତ ହେଟା ଆଲୁ ମିଲମେକର୍ ଭେଜି ଦେଇଥିନି, କାଣା କହେବ ଛୁଆମାନଙ୍କର କଥା। ହେଟା କାକି ଦେଖିଲେ ନା ବାବୁ ପଲେଇ ଗଲେ କାଏଁ ଯେ ଗୋ ବୋଇଲେ। ଯେନ୍ତା ହେଟା ଫୋନ୍ କନି ମୁଇଁ ଫିର୍ କି ତମକୁ। ଫିର୍ ମାଷ୍ଟର ଆମର ଶାଗ୍ ହେଲା ବୋଇଲେ ନାନୀ ଯେ ଆନି ଯାଇଛନ୍ ଟିକେ ହେଟା। ଖାଇବେ ଦହି ଭଜା ହେଟା, ମୁଇଁ ଖାଇସାରିଲିନ ରେ ବୁଆ। ଏଟା ଫିର୍ ଶାଗ୍ ହେଇଗଲା ଆମର୍, ଶାଗ୍ ଟିକେ ଖାଉଛେଁ ମୁଇଁ ଏଟା, ସାଧା ଭାତ ଖାଇଥିଲି ନ ଆରୁ ଆନିଦେଲେ। ବାହାରିଲୁ ଆମେ। ଛୁଆ ପିଲା ସହିତ ଟ୍ରେନିଂ ଆଜ୍ ଫିର୍ 2 ନମ୍ବର ଦିନ କରବାର ଅଛେ। ଆଜି ନି ଜାନଲେ ଆର୍ ନି କରୁନ। ଚାକିରିରୁ ବାହାର କର କି ରଖ। ଇଟା ଫିର୍ ଆଜ୍ଞା ବତଉଛନ୍ ଆମକେ, ଆଜ୍ଞା ଚାରି ତରେ ଆମେ ସବୁ ଘେରି ଯାଇଛୁଁ। ଆର୍ ହେଟା ମୁଇଁ କହୁଥିଲି, ଆଜି ନି ଶିଖିଲେ ଆର୍ ନି ଶିଖୁନ ବୋଲି। ଇଟା ଖାଇଛୁଟି, ଖାଇଛୁଟି, ଖାଇଛୁଟି। ତୋର ପାଠ ପଢ଼ା ଚାଲିଛେ ଆମର ବୋଲେ। ବାକି ଆଜି ଶିଖି ପାରଲୁ। ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ। ଆଜ୍ଞା ଆସିଛନ୍ ଆମର ସଇଁତଲା ବ୍ଲକର ଡୁଙ୍ଗରିପାଲି ଗାଁରୁ। ଯାର୍ ବି ଯଦି ବି କ୍ୟାସ୍ ବୁକ୍ ଉପରେ ଶିଖବାର ଅଛେ, ମୋର୍ ଭିଡ଼ିଓକେ ଦେଖବ, ଆଜ୍ଞା ସାଙ୍ଗେ କଣ୍ଟାକ୍ଟ କରବ ଆର୍ ଶିଖବ। ଭିଡିଓକେ ଭଲ୍ ଲାଗଲେ ଲାଇକ୍‌ଟେ ବି କରବ। ଚାଲିଛେ ତାହେଲେ ଆମର୍ ଟ୍ରେନିଂଟା। ଛୁଆ ପିଲା କନ୍ଦେଇ ବୁବେଇ କରି କରବାକେ ପଡୁଛେ ବଲା। ଗୋଡ଼ ହାତ ଲମେଇ କରି। ନାନୀ ଆଜ୍ ଭଲ୍ ଅଛନ୍, ଏଦିନେ ଜର୍ ଆନୁଥିଲା ଯେ ଶୁଇଥିଲେ ନ, ଆଜ୍ ପୁରା ଶିଖିଗଲେ ସବୁ। ଇଟା ଏଛେନ୍ ଯେ ଇଟା ହେଲା ଆମର୍ ଛୁଟି, ଆର୍ ଇଟା ଛୁଟି। ଚାଟି ଚାବଲା ପରେ। କେନ୍ତା ରେ ମା। କେତେ ବାଜଲା ବୋ ପିଲେ? 5 ବାଜଲା କେଁ? ହଁ, 5:10 ହେଲା। ଆର୍ ହେଟା ଆମର୍ ଟ୍ରେନିଂ ସରଲା। ଆର୍ ଆମେ ଆକ୍ଚୁଆଲି କେସ୍ ବୁକ୍ ଉପରେ ହେଟା ଟ୍ରେନିଂଟେ କରୁଥିଲୁ କିନି, ଆଜ୍ଞା ଜଣେଙ୍କୁ ଡାକି କରି ବେଲେ ଆଜି କ୍ଲିୟର୍ ହେଲୁ। ତାପରେ ଠିକ୍ ଅଛେ, ଯାଉଁ ଘରକେ, କେତେ ବେଲ୍ ହେଇଯାଉଛି, ପୁରା 5 ବାଜି ଯାଉଛି। ଏଟା ଆମେ 5 ବଜେ, ଆମରଟା ତ 5, 5:30କେ ଛୁଟି ହେଲା। ଏଟା SHG ବାଲେ ଅଟକେ ଅଟକେ ଏତେ ବେଲ୍ ହେଇଗଲାନ। ବର୍ଷା ମେଘ ପୁରା କେଡ଼େ ନି କେଡ଼େ। ଦେଖିକରି ମୁଇଁ ଏଟା ପଲାସି ନ ବୋଲୁଛେଁ ରେ ବା। କାଣା କହ, ପଚର। ଏକ ତ ଯେନ୍ତା ଧରିଛେ ଯେ ଦେଖଲେ ଡର୍ ଲାଗଲାନ, ଏସେ ନାଇଁ ଯିବା ବୋଲିକରି ମୁଇଁ ତ ପୁରା ଭିଜି ଯିମି ନ ଭଲିଆ ଲାଗିଗଲାନ ରେ। ଚାଲ ଜଲ୍ଦି ଜଲ୍ଦି ଏକଲା ଫିରି ଆଡ଼େ। ଏଟା ତ SHG ବାଲେ, ରହ ତ ଗୋ, ଶୁନ ତ ଗୋ, ଅଟକ ତ ଗୋ। କାମ୍ ଏତା ଏଖା ହେନ୍ତା। ଇ ବୁଆ ସୁଭଦ୍ରା ଯୋଜନା ହେବା କି ନି ଗୋ ମୋରଟା? କିଏ ବୋଲଛେ, ବ୍ର ଗୋ, କେନ୍ତା କରି ଲେଖମୁ, ଫରମ୍ ଟିକେ ଫିଲ୍ଅପ୍ କରିଦେବ। ନି କହନ। ଏଛେନ୍ ଆର୍ କିଛି ନାଇଁନ, ନୂଆଖାଇ ପରେ ଯେ ସବୁ ଫିଲ୍ଅପ୍ ଫାଲପ୍। ଆରୁ ଯେ ଗଲା ଯେ ହେଟା କାଣା ବୋଲୁଥିନି ଗା? କାଣା ଗୁଟେ ବୋଲୁଥିନି ଯେ ପାସରି ହେଇଗଲାନ ୟାର ଫିର୍। ଏ ବୁଆ, ବର୍ଷା ଆସିଗଲା କାଏଁ ରେ ପିଲେ? ଭଲ ତ। ପଲେଇ ଆଇଲିନ ଘରକେ ଆରୁ ଭଲଗା ପଲେଇ ଆସଲି। ଫିର୍ ବି ତ ହେଟା 5:15 ଆଡ଼େ ଆମର ହେଟା ଛୁଟି ହେଲା, 5:15 କି 5:30 ହେନ୍ତା ହେଇଥିଲା। ବାଟେ ଘାଟେ ଯେତେ ଅଟକି କରି ଆଗୋ ଅଟକ ତ ଗୋ, ସେ ଆମର ଲୋନ୍ କରିଛ ପଇସା, ଆର୍ ଲୋନ୍ ଯେନ୍ ଆପ୍ଲାଏ କରିଦେଇଛ ପଇସା କେବକେ ମିଲବା? କିଏ ବୋଲଛେ ମହାସଂଘନୁ ମୁଇଁ 50,000 ଆନମି ଆର୍ 50,000 ଥିଲେ ହେବା କେଁ? ବାଟେ ଘାଟେ ଯଦି କିଏ ବୋଲଛେ ସୁଭଦ୍ରା ଯୋଜନା ଏଟା ଫର୍ମ ଟିକେ ଦେଖ ଗୋ, କେନ୍ତା କରି ଫିଲ୍ଅପ୍ କରମୁ ଯେ ମରିଯିବ ପୁରା। ମେଘକେ ଦେଖିକରି ଦବଡ଼ି ଦବଡ଼ି କରି ଆସଲା ଏନ୍ତା ଆସଲି। ଫୋନ୍‌କେ ମେସେଜ୍ ମାନେ ଆସିଥିଲେ ବି ଚେକ୍ କରି ନି ଜାନବାର୍, ଫୋନ୍‌ର ମେସେଜ୍ ଫିର୍ ଦେଖିଲି ହେଟା। ଆର୍ ଘରକେ ପଲେଇ ଆସଲି ଆର୍ ଫିର୍ ଧୁଆ ଧୁଇ ଟିକେ ହେଲି। ଭଲ୍ ଲାଗଲା ବେଲେ ହେତେ ଘୁମ୍ ଘୁମାତି ଥିବ କିନି ପୁରା। ଆମର୍ ଠାନେ ତ ପଙ୍ଖାଟେ ବି ଆମେ ନି ଲଗାବାର୍। ପଏସା ନି କି ପତର୍ ନି ଆମର୍ ପାଖେ ଯେ ହେନ୍ତା ବଲମି ନ ଆର୍ କାଣା ବଲମି। ଆମର୍ GPLF ବାଲେ ତ ଲଗାଲେ ହେତେ ହେତା କଲେକ୍ସନ୍ କରିକିରି। ଆର୍ ବ୍ରଣ ଗୁଟେ ଗୁଟେ ବାହାରି ବସଲାନ ଯେ ମନ୍ ସେନେ କୁଟ୍ କୁଟ୍ ହଉଛେ ନ। ଆର୍ ହେଟା ତ ଟାଇମ୍ ପୁରା 6 ବାଜିକରି 37 ମିନିଟ୍ ହେଇଗଲାନ। ଆର୍ ହେଟା ବାବୁ ଖାଇଛେ କରିକିନା। ଅଲଗା ଦିନେ ବୁତରେଇ ଦେସି, ବେସିନ୍ ନେ ରଖିଦେଇଥିବୁ କି ହେନେ ବେଲେ। ଆର୍ ଫିର୍ ଏଟା କପଡ଼ା ଲତା ସବୁ କଚା କୁନ୍ଦା କଲି, ଫିର୍ ସେ ଥିଲାଟା ମାନେ ସବୁ ଥିଲା ଗାଧଲା ବେଲର୍ ବୁତରାଲାଟା ସବୁ କାଚଲି। ଆମର୍ ଦିଦି ମାନେ ବୋଲସନ୍, ତମର୍ ଘରେ ଲୋକ୍ ଅଛନ୍, ତମର୍ କାଁ କାମ୍, ସେମାନେ ରାନ୍ଧୁଥିବେ ନ ବୋଲସନ୍। ରନ୍ଧା ବଢ଼ା ସିନା କରବେ ଫ୍ରେଣ୍ଡସ୍, ଆର୍ ମରି ଘରର ଆସିକରି କାମ୍ ଆର୍ କରିଦେବେ କେଁ? ଆରୁ ହେଟା ମୋର୍ କପଡ଼ା ଲତା ସବୁ, ଛୁଆମାନଙ୍କର କପଡ଼ା ଲତା ସବୁ ବୁତରେଇ ଦେଇଥିଲି। ଆଏଲି କାଚଲି ସବୁବେଲେ ଯେନ୍ ଡେଲି ପିନ୍ଧାଟା ନିକେ ଟିକେ। ଏତେ ହରବରରେ ଯିବ କିନି ନି ଲାଗି ଫିର୍ ସେ ଫିର୍ ରଡ଼ବା, ତାର୍ ଲାଗି ଫିର୍ ରନ୍ଧା ବଢ଼ା ଭଲ୍ କରି କରବ। ଇଆଡ଼େ କପଡ଼ା ଲତା କାଚି ହେସି, ଗାଧି ପାଧି କରି ବାହାରିଲା ବେଲେ ପୂଜା ପାଠ କରି କରି କେତେ କାଣା ହେଇଯାଉଛେ। ଏଆଡ଼େ ବାବୁ ଫିର୍ ଖାଇଛେ। ବର୍ଷା ବାହାରେ କେତେ ନି କେତେ ହଉଛେ, ଦେଖେଇ ଦଉଛେ। ଆଜ୍ଞା ଫିର୍ ବଲାଙ୍ଗୀର ଯାଇଛନ୍, ନି ଫିରବାର୍ ତାଏଲ୍ କେତେ ବେଲ୍ ହଉଛେ, କାଣା ଯିବା କିଏ ଜାନେ। ଏନ୍ତା ବର୍ଷା ଥି। ଆମର୍ ଘରକେ ଆଜି ନୂଆ ସଦସ୍ୟ ଦୁଇଟା, ଫିର୍ ନୂଆ ଫ୍ୟାମିଲି ମେମ୍ବର ଦୁଇ ଜଣ ଫିର୍ ଆଜି ଆମର୍ ଘରେ ଏଡ୍ ହେଇଛନ୍। ଦେଖେଇଦେମି ସେମାନଙ୍କୁ ବି। କହି ବି ଦଉଛେଁ, ହେଟା ଦାଦା ମାନେ ଯେନ୍ ଛେଲ୍ ମାନେ ନି ରଖିଛନ୍ କେଁ, ସେ ଛେଲ୍ ମାନେ ହେଟା ଦୁଇଟା ଛୁଆ ଦେଇଛନ୍ କି ଗୁଟେ ଦେଇଛନ୍ କି କାଣା ଯେ ନିନି ହେଟା କହୁଥିଲା, ମା ଗୋ ଛେଲ୍ ଛୁଆ ମାନେ ଅଛନ୍ ବୋଲୁଥିଲା। ରଡୁଛନ୍ ଯେ ବି ଶୁନୁଛେଁ ମୁଇଁ ନି ଦେଖବାର୍ ତେଲ୍। ଆରୁ ହେନ୍ତା ଜିନିଷ୍ ମାନେ ଜୀବଜନ୍ତୁ ରଖିଥିବ ବୋଇଲେ ତ ନୂଆ ନୂଆ ସଦସ୍ୟ ମାନେ ବାହାରୁଥିବେ ନ କେତେ ଦିନେ ଘାଏ ଘାଏ। ଛେଲ୍ ଗୁଟେ ହେଲା, ଗାଏ ଗୁଟେ ରଖିଥିବ ବୋଇଲେ ଛୁଆ ଦେବା, ଛେଲ୍ ମାନେ ଗୁଟେ। ଆରୁ ଛେଲ୍ଟା ହଉଛେ ଛୁଆ ନି ଦେଲେ ଲାଭ ନାଇଁ ନ ରଖିକରି। ତାର୍ ବଂଶ ନି ବଢ଼ଲେ କାଣାକେ ବିକବ, କାଣା କରବ, ସେ ଟିକେ କର୍ ଲାଭର୍ ଲାଗି ତ ରଖିଥିବ ନି। ଠିକ୍ ଅଛେ, ସନ୍ଧ୍ୟା ଟିକେ ଦେଇଦଉଁ, ଆଜ୍ଞାକର୍ କେତେ ବେଲ୍ ହେବା, କେତେ ବେଲ୍ ନି ଯେ କିଏ ଜାନେ। ମୁଇଁ ତ ଗଧା ପଧା ବି ହେନ୍ତା ବି କରିଛେଁ। ଆର୍ ଯେନ୍ ଜିନିଷ୍ର ଲାଗି ଆମର୍ ଟ୍ରେନିଂ ହଉଥିଲା, ସେ ଜିନିଷ୍ଟା ଆମେ ଶିଖିଛୁଁ। ବାକି ଆଜ୍ଞା ତ କହୁଥିଲେ ବହୁତଟେ ଜିନିଷ୍ ତମର୍ ଶିଖବାର୍ ଅଛେ ତାହେଲେ ବୋଲିକରି, ବାକି ଏଛେନର୍ ଲାଗି ହେତ୍କି ଶିଖିଥିସୁଁ। ଫିର୍ କେବେ ସୁବିଧା ସୁଯୋଗ ମିଲଲେ ଆଜ୍ଞାକୁ ଫିର୍ ହେନ୍ତା ଡାକମୁ, ଶିଖେଇ ଟିକେ କରମୁ। ଠିକ୍ ଅଛେ ଫ୍ରେଣ୍ଡସ୍, ଇଟା ତ ଫିର୍ ନୂଆଖାଇ ତିହାର୍ କିନି, ନି ହେଲେ ଭାଲି ପାଖେ ଆଖେ ଡାକି କରି ଶିଖେଇ କରିଥିତ। ମୁଇଁ ବାହାରର୍ ବର୍ଷାର ଭିଉ ଟିକେ ବି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ, କେତେ ବର୍ଷା ହଉଛେ ଯେ କାଲି। ଲାଇନ୍ ନି ଥାଇ ଇନଭେଟର ବଲିକରି ଫିର୍ ବଲ୍ବ ମାନେ ବି ଲିଭେଇ ଦେଇଥିନି ଏଟା ସବୁ। ଇନଭେଟରରେ ସବୁଆଡ଼େ କେତେ ବଲ୍ବ ଜାଲବ? ବର୍ଷା ପୁରା କେତି ଦଉଛେ ନ ପୁରା। ଇଏ ନି ତାର୍ ପୁଅ ମାନେ ହେଟା ଅଛନ୍ ସେଟା। ଆର୍ କେନ୍ ଛେଲ୍ ଛୁଆ ଦେଇଛେ ଯେ ଏଛେନ୍ ତ ଦେଖେଇ ନି ହୁଏ। ହଁ, ହା ଦେ ସେ ଧଲା ଛେଲ୍ ହେଟା ଦେଇଛେ, ଛୁଆ ହେଇଛେ। ଛୁଆ ଗୁଟେ ଦେଇଛେ କାଁ ହେଲେ? ଗୁଟେ କି ଦୁଇଟା ଯିବ, ଗୁଟେ ଭଲିଆ ତ ଲାଗୁଛେ। କାଲିର ଭିଡ଼ିଓ ଅପଲୋଡ଼ ନି ହେବାର୍, ତାହେଲେ ଅପଲୋଡ଼ ଟିକେ କରିଦଉଁ ଏଡ଼ିଟିଂ କରି କରି। ଦେଲି ଆର୍ ବଇଛେଁ ମୋର୍ ମା ସାଙ୍ଗେ ଇଟା। କାଣା ରେ? ଆଉ ଇଆଡ଼େ ଖୋଇଦେ, ଏଟା ଖୋଇ ଦେଉଛି କାଣା ଇଏ? ମୁଡ଼କୁ। ମୁଡ଼କୁ ଥିଲା ବେଲେର୍ ଖଟ୍ଟେ ଉଲବାର୍। ବୁତରେଇ ଦେଇଥିମି, ସକାଲୁ କାଚମି ବୋଲଛେଁ। ଆଜ୍ଞାଙ୍କୁ ହେଟା ମଇଲା ଫିକି ନେବ ବଇନି ସକାଲୁ। ମୂଷା ମରିଥିଲା। ଫିକି ନେଲେ ପଛେ ହେଟା ଫିକି ନି ନେଇ। କାଣା କରବ? ଏଟା ନିନିର ଖଟ୍ କିନି, ବେଲେର୍ ଖଟ୍। ଫିଟି ଯାଉଛି ରେ ବୁଆ। ଆମର ହେଇଛେ ଦାଏଲ୍ ଆର୍ ମାଖନ୍ ଫୁଲ୍ ଭଜା ହେଟା। ହେଟା ଫିର୍ ଆଜ୍ଞା ଆନିଛନ୍ ରେଡିମେଡଟା, ଖାଏବେ ସବୁ ହେମାନେ। କାଣା ଗୁଟେ କା ମଟନ୍ ଆନିଛନ୍, ମଟନ୍ ଅଛେ। ଫିର୍ ଭି ମୁଇଁ ଇଟା ବେଲେର୍ କାଚମି ବୋଲୁଛେଁ, ନିନିର୍ ଖଟ୍ର ବେଲେର୍ ଉଲିଛୁଁ ଇଟା। ଏଟା ପାଏନ୍ ଗରମ୍ କରିଛେଁ, ଆର୍ ଏନ୍ତା କରି ବେଲେର୍ କାଚବେ, ସକାଲୁ କାଚଲା ବେଲକେ ଧୁପ୍ ଫର୍ ଫରା। ରାତି ବୁତରେଇ ଦେଇଥିବେ ଗରମ୍ ପାଏନ୍ ଟିକେ କରି କରି, ସକାଲୁ ପିଟି ପିଟି କାଚବାକେ ବେଶୀ ନି ପଡ଼େ, ଟିକେ କାଚି ଦେଲେ ସଫା ହେସି। ମୁଇଁ ସବୁବେଲେ ହେନ୍ତା କରି କରସି। ଏଟା ଗରମ୍ ପାଏନ୍, ଏଟା ବି ସର୍ଫ ଏକ୍ସେଲ ଦେଇଦେମି ଗୁଟେ ପୁଡ଼ା, କାଏଁ ଲାଗି ଗୁଟେ ପୁଡ଼ା ଦେମି, ବରଷକ ଥରେ ବେଲେର୍ କାଚବ କାଏଁ, ସବୁବେଲେ କାଚୁଛୁ କେଁ? କାଢ଼ୁ। ଖୁରିଗିନା ଫେର୍ ଇଟା ମାଜୁଥିଲି, ଆରୁ ଫେର୍ ପାଏନ୍ ଗରମ୍ ହେଲା ଯେ ଇଟା ଗଲି, ଇଟା ଗଲି ଦେନି ନ ପାଏନ୍। ଆରୁ ଏଛେନ୍ ନେମା, ଜାକି ଦେମା ବେଲେର୍କେ। ଇ ବସ୍ତା ମାନେ ବି ସବୁ କାଚବାକେ ପଡ଼ବା। ଆରେ ବା। ମୋର୍ ସାନ ଭାଇ ଫୋନ କରୁଛି। ରାଏତ୍ ସାରା ବୁତରୁ ବେଲେର। ଅଥା ହେଇଯିବ କାଚଲେ। କହନ ତାର୍ କଥା। ଠିକ୍ ଅଛେ, ଫିର୍ ଖୁରିଗିନା ମାଜୁଁ, ଫିର୍ ଆର୍ ଗୁଟେ କଥଲି ବୁତରାମା। କାମ୍ କବାର୍ କେ କାମ୍ କବାର୍, ଲେଖା ପଢ଼ା କେ ଲେଖା ପଢ଼ା, କାମ୍ କବାର୍ କରି କରି ଅଥା ହୋ ମର। ଏଛେନ୍ ଫିର୍ ଲେଖା ପଢ଼ା ଟିକେ କର୍ମା, କେସ୍ ବୁକ୍ ଟିକେ ପ୍ରାକ୍ଟିସ୍ କର୍ମା। କେତେ ଟାଇମ୍ ହେଲା କାଣା ଯିବା। ହେଟା ତ ଖୁରିଗିନା ଡଲି ପଡ଼ିଥିଲା। କାଣା କହେମି, ଫିର୍ କପଡ଼ା ବୁତରେଇଛେଁ ସକାଲୁ କାଚବାର୍ ଲାଗି, ବେଲେର୍ ଗୁଟେ ଆରୁ କଥଲିଟେ। ଘର୍ ଦୁଆର୍ ଯେ କିଛି ନି, ଉପର୍ ଖାଲି ସଫା କରିଦେଇଛେଁ, ତଲ୍ କିଛି ନି କରବାର୍। ତେନ୍ କେତେ କାଣା ବା ମାନି କହନ। ହେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ଆରୁ ରହୁଛେଁ friends, bye bye, good night, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲେ କରି ଥିମା ବେଲେ ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ କାଲକେ ଭେଟ୍ ପଡ଼ମା। ତବ ତକ୍ ବାଏ।